ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛ? I Hope ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଯେନ୍ତା କି ଜାନିଛ, ମୁଇଁ ମାମୁଁ ଘରନିକେ ଆସିଛେଁ, ଆଉ ଇନୁ ଏତ୍କି ଜୋର୍ ସେ ଖରା ଦଉଛେ ଯେ ନି କହନ ପୁରା। ଏନ୍ତା ଲାଗୁଛେ କି ସୂର୍ଯ୍ୟ ଦେବତା ମାମୁଁ ଘରର୍ ଗାଁକେ ପୁରା ରାଗି ଯାଇଛନ୍, ସେଥିଲାଗି ବୋଲି ଏତେ ଜୋର୍ ସେ ଖରା କାଟି ଦଉଛନ୍। ମୁଇଁ ତ କିଛି ବୁଝି ନି ପାରବାର୍, ଘରକେ ବି ଢୁକଲେ ଥଣ୍ଡା ଲାଗୁଛେ ଆଉ ବାହାରକେ ବାହାରଲେ ଖରା ଯାଉଛି। ସେଥିଲାଗି ବୋଲି ସକାଲ ପାଇସି କି ଷ୍ଟଲ୍ ଗୁଟେ ଧରସି ଆଉ ସିଧା ପଲେଇ ଆସି ଟିକେ ଛତ୍ ଉପର୍ ନିକେ। ଆଉ ଇନେ ଟିକେ କିନ୍ଦ୍ରି କିନ୍ଦ୍ରି କରି ମୁଇଁ ଭିଡିଓ ବନଉଥିସି। ଆଉ ଇନେ ଯେନ୍ ଦେଖୁଛ, ଇ ମୁଣ୍ଡ ସେ ମୁଣ୍ଡ ଯେତ୍କି ବି ଘର୍ ଦେଖା ଯାଉଛେ, ଇଟା ହେଲା ମାମୁଁ ଘରର୍ ଘର୍। ଆଉ ମୁଇଁ ଯେତେବେଲେ ସାନ୍ ଥିଲି, ହେତେବେଲେ ଆଇସିଥିଲି ବେଲେ ମୁଇଁ ଇ ଉପର୍ ନିକେ ଥର୍ ଥର୍ ଚଢ଼ିଯାଏଁ। ଆଉ ଇ ଉପର୍ ନିକେ ଆସିକରି ଇ ଭିତରେ ଖାଲି ବସିଥାଏଁ ଆଉ ଖେଲୁଥାଏଁ। ହେତ୍କି ଦିନ୍ ବାଦ୍ ଇ ଜାଗା ମାନେ ଦେଖଲି ବେଲେ ମତେ କେତେ ନି କେତେ ଖୁସ୍ ଲାଗି ଯାଉଛେ। ଆଉ ଛୁଆ ଦିନର୍ କଥା ମାନେ ଟିକେ ଟିକେ ବି ସୋର୍ ଆସୁଛେ। ତାର୍ପରେ ଇନୁ ଦେଖି ପକାସି କେଡ଼େ ସୁନ୍ଦର୍ ଗୁଲାପ୍ ଫୁଲ୍ କଢ଼ଟେ ହେଇଥିସି। ମୋର୍ ମନ୍ଟା ତ ନି ମାନେ ବେଲେ ମୁଇଁ ସିଧା ଯାଏସି ଆଉ ଗୋଡ଼୍ ହାତ୍ ଲମି ଲୁମା କରି ତାର୍ ପାଖେ ବସି ପକାସି। ତଲେ ତ ମୋର୍ ମା ଠିଆ ହେଇଥିସନ୍ ଆଉ ମାଇଁ ବି ଶାଗ୍ ଚତରଉଥିସନ୍। ଆଉ ମୁଇଁ ଇନ ସିଢ଼ିନେ ବସିଥିସି। ବସି ବସି ନ ଦିନ୍ଟା ଏନ୍ତା ପଲେଇଗଲା ଯେ ମୁଇଁ କିଛି ଜାନି ନି ପାରଲି। ତାର୍ପରେ ମୁଇଁ ଶୁଇ ଶୁଆ କରି ଉଠ୍ସି ଆଉ ପଲେଇ ଆସି ବାଏର୍ ଆଡ଼େ ଟିକେ। ଆଉ ଇଟା ଦେଖ, ମାମୁଁ ଘରର୍ ବାଏରେ ଏତ୍କି ଏରିଆ ନୁ ଚାଷ୍ କରିଛନ୍ ଯେ ନି କହନ। ଆଉ ଇନେ ତ ଏଡ଼େ ବଡ଼୍ ଆମ୍ ଗଛଟେ ଥିଲା ଯେ ଏତେ ସୁନ୍ଦର୍ ପବନ୍ ଆଉଛେ ଯେ ନି କହ, ଇନେ ଯଦି ବସବ ନା ପୁରା ମାଇଣ୍ଡ ଫ୍ରେଶ୍ ହେଇଯିବା। ତାର୍ପରେ ପଲେଇ ଆସି ଘରକେ ଆଉ ଯେତେବେଲେ 7 ବଜସି ହେତେବେଲେ ଆମେ ଯେନକା ଯାତ୍ରା ହଉଥିଲା ହେନକେ ଫେର୍ ବାହାରି ଯାଏସୁଁ ଦେଖି ଯିବାର୍ ଲାଗି। ସବୁ ସରଲା ପରେ ଆମକୁ ଦେଇଥିସନ୍ ପ୍ରସାଦ, ଯେନ୍ଟା କି ଆମେ ଘରକେ ଧରିକିନା ପଲାସୁଁ। ଆଜିର୍ ଭିଡିଓଟା ଏତ୍କିରେ ଲାଷ୍ଟ କରୁଛେଁ, ବାଏ।